ଆଏଜ୍ ଆମେ ବୁଲି ଆସିଛୁଁ ରିଷିପିଟି, ନୂଆପଡ଼ା ଡିଷ୍ଟ୍ରିକ୍ଟ। ଡଙ୍ଗରର ଭିଉ ଗୁଟେ ଅଜବ ଅଛେ। ଦେଖ, ପୁରା ଯିଏ ବି ଆସବ ପୁରା ପାଗଲ ହେଇଯିବ। ଏଟା ଦେଖ, ଆମର୍ ବାବୁ ଗୁଟେ ବସିଛେ, ଦୁଇ ଜଣ ଆସିଛୁଁ। ବାବୁ, କାଁ କରି? ଆମେ ଏଟା ଆଇଛୁ, ଗୁଟେକେ ଡାକିଛୁ। ଦେଖ ତ, ଠେସ୍ ବେ ରେ ବାବୁ, ଦୁଗଲା ଗାଲୁ, କାଁ ହଉଛୁ, ହେଁ? ନାଇଁ ଜାନବାର କେଁ? ଦେଖ, ପହେଲା ତ ଆମର ଗଣେଶ ମୂର୍ତ୍ତି ଅଛେ, ତାରପରେ ବକୁଲ ମାନେ ବସିଛନ୍, ତାରପରେ ଆମର ହନୁମାନ, ତାରପରେ ଏଇଟା ବୁଦ୍ଧ। ବହୁତ ଖତରା ଭିଉ ଅଛେ ପୁରା। ଆଉ ଟିକେ ଉପରେ ଗଲା, ଟିକେ ଖତରା ଖତରା ଭିଉ ଦେଖାକେ ମିଲବା। ଏର ଭାଇ ମାନେ ବି ବୁଲି ଆସିଥିଲେ। ହାଇ କରିଦେ ଭାଇ, ଆମର ବ୍ଲଗ ଚ୍ୟାନେଲଟେ ଅଛି। ହାଇ। କେନ୍ କଲେଜରୁ ଆସିଛ ଭାଇ ମାନେ? ଖଡ଼ିଆର। ଖଡ଼ିଆରରୁ ଇଟା ବୁଲି ଆସିଛନ୍। କେନ୍ତା ଲାଗଲା ଆସିଥିଲ ଯେ? ସୁନ୍ଦର ଅଛି ଜାଗାଟେ। ଭଲ୍ ବି ଲାଗଲା। Thank you ଭାଇ, thank you. ଖତରନାକ ଭିଉ, ଖତରନାକ ଭିଉ ପୁରା। ଦେଖ, ଏଟା ପୁରା ସିଂହ ପଟେ ଅଛେ, ଆଉ ଏ ସାଇଡ୍‌ରେ ଯେନ୍ଟା କି ଦେଖୁଛ, ଆମର ଇଷ୍ଟ ଦେବତା ମା ଲକ୍ଷ୍ମୀ ଆଉ ବିଷ୍ଣୁଙ୍କ ତାଙ୍କର ମୂର୍ତ୍ତି ରହିଛି। ଦେଖ, ପୁରା ଖତରନାକ ଭିଉ, ଖତରନାକ। ଆରେ ଉପରେ ଚଢ଼ଲା ପରେ ଆମକେ ପାଏନ୍ ସୋସ୍ କରିଛେ। ହେଲେ ଇ ସବୁ କାମ ନାଇଁ କର, ଯେନେ ବି ଯିବ ତୀର୍ଥ ଜାଗା ଗୁଟେ, ଇ ସବୁ କାମ ନାଇଁ କରବ। କାଁ କାଜେ କି ଇଟା ଗୁଟେ ଧର୍ମସ୍ଥଳୀ ଏ, ଯେନ୍ଟା କି ଉପରକେ ଆସଲା ପୁରା ଇଟା ଗେଟ୍‌ଟେ ଅଛେ, ଆରୁ ଶ୍ରୀ ଗଙ୍ଗା ଲେଖା ହେଇଛେ। ଆର୍ ବାଟେ ଦୁଇ ପଟ ଆମର୍ ଶେର୍, ଯେନ୍ଟା କି ଜାନୁଛ, ଆରୁ ପଛ୍ ଆଡ଼େ ଅଛନ୍ ଆମର୍ ହାତୀ ଦୁଇ ପଟ। ଇଟା ପୁରା ଆମର୍ ଯେନ୍ଟା ଅଛେ ପୁରା ମସ୍ତ ଅଛେ। ଆଉ ଇନ ଗଣେଶ ପୂଜା ସରଲା ପରେ ଯେନ୍ ଦିନ ନୂଆଖାଇ, ସେଦିନ ପୁରା ବହୁତ ଭିଡ଼ ହେସି ତୁକଲା ରିଷିପିଟି ଡଙ୍ଗରରେ। ଆରୁ ଦେଖ ଭିଉ, ଦେଖ ଭିଉ କାଣା। ଆମର୍ ବାବୁ ଆଗକେ ଦେଖବା। କେନ୍ତା ଲାଗୁଛେ ବୋ? ନୂଆଖାଇ ଥି କେବେ ଆସିଛୁ କି ଟିକେ? ଖୁବ୍ ସୋସ୍ ଲାଗଲା, ପାନି ଟିକେ ପିଇଲା ଜୀବନ ଟିକେ ଭଲ୍ ଲାଗବା। ଯେ ମୁଟା ଅଛୁ ଯେ ବାବୁ, ଚାଲି ଚୁଲା ପାରୁଛୁ ତ? ଦେଖ, ଉପରେ ଆର୍ ଅଛେ ତାଲି ପୁରା। ଉପରେ ବି ମନ୍ଦିରଟେ ଅଛେ, ହେଲେ ଯାଇ ପାରମା କି ନି କହି ନି ପାରୁ, ଆଉ ବହୁତ ଦୂର ଅଛେ ତାଲି। ବହୁତ ଭଲ୍ ଲାଗବା। ଆର୍ ଦେଖ ପୁରା ଏତେ ଉପରେ କାଣା ନଜାରା। ଆଉ ଇ ଉପରୁ ଯଦି ଭିଉ ଦେଖବ, ଯେନ୍ ଭିଉଟା ପାଇବ, ଫାଇନାଲି ଆଉଟଷ୍ଟାଣ୍ଡିଂ, ଯେନ୍ଟା କି କେବେ ଭୁଲି ନାଇଁ ପାର, ଥରେ ଆଇଛ୍ ବେଲେ। ଦେଖ ପୁରା ଭିଉ। ଏ ବାବୁ, ଏଟା କାଣା କରୁଛୁ ତୁଇ? ପାଏନ୍ ଲାଗି ଏତ୍କି ସସେ ହେଇଯାଉଛୁ କି? ଦେଖ, ଦେଖ, ପାଏନ୍ ନାଇଁ ବାହାରଲେ ଫେର୍ ଇଟା ବାବୁ, ପାଏନ୍ ବାହାରୁଛେ କି ନାଇଁ ଓ? ବାହାରଲା, ବାହାରଲା। ଫାଇନାଲି ବାହାରଲା ପାଏନ୍, ଯେନ୍ଟା କି ତମେ ଉପରକେ ଆସିକରି ପାଏନ୍‌ର ବି ସୁବିଧା ପାଇପାରବ, ଆରୁ ଖରା ଦିନେ ବି ଗୁଟେ ଇଟା ସୁବିଧା ଏ। କାଁ କାଜେ ଏତ୍କି ପୁରା ପାଏନ୍ ମିଲବାରଟା ଅସମ୍ଭବ ଏ। ବାକି ବହୁତ ଭଲ୍ ସୁବିଧାଟେ ଅଛେ। ଏପଟେ ବି ବହୁତ ବଢ଼ିଆ ଭିଉଟେ ଅଛେ, ଆର୍ ଯେନ୍ଟା କି ଦେଖିପାରୁଛ ଗୋଟେ ତାଲାବ ଅଛେ, ଗାଧବାର୍ ଲାଗି ମସ୍ତ। ଏପଟେ ବି ଗୋଟେ ଅଛେ, ଏପଟେ ଗୋଟେ। ଆର୍ ଦେଖ ପୁରା କାଣା ଲୁକ୍, ଯେନ୍ଟା କି ଗୋଟେ ନ୍ୟାଚୁରାଲ ପ୍ରକୃତିର ଯେନ୍ ଲୁକ୍‌ଟା ଯେନ୍ଟା ଏଇ ଅଞ୍ଚଳ ଥି ଅଛେ, ସେଟା କେନ୍ତା ମସ୍ତ ଲାଗୁଛେ। ଆଉ ଦେଖ, ଏଟା ତମେ ନି କେଁ ଘରଲି ବାଲା ଲାଗି ବି ବନେଇ ଦେଇଛ। ତମେ ଯଦି କେନ୍ କେନ୍ ଘରଲା ବାଲା ଲାଗି ଚାହୁଁଛ ବେଲେ ନେ ଟ୍ରାଏ କରିପାର। ଦେଖ ପୁରା ଏଟା ଦେଖ, ଉପରେ ବି କାଣା ବନବାର୍ ଲାଗି ଏଟା ବନେଇଛନ୍ ହେବା। ନେ ମନ୍ଦିର ମୁନ୍ଦାରଟେ ବନିପାରେ ଫାଇନାଲି, ଆର୍ କିଛି ଜନା ନି ପଡ଼ବା। ଆଉ ଯେନ୍ଟା କି ଇନୁ ଯେନ୍ ଲୁକ୍‌ଟା ଦେଖା ପାଇବ, ଯେନ୍ଟା କି ରିଷିପିଟି ତୁକଲା, ତୁକଲାଟା ବହୁତ ଦୂରେ ରହିଗଲା, ଯେନ୍ଟା କି 2 କିଲୋମିଟର ଉପରେ, ସେଟା ନାଇଁ ଦିଶବାର୍ ଟିକେ। ଆର୍ ଦେଖ, ଇନୁ କାହାକେ ପ୍ରପୋଜ କରିଛ କି ନି ବେଲେ ସିଓର ଆକ୍ସେପ୍ଟ କରବା, କାଁ କାଜେ କି ତଲ୍ ଆଡ଼େ ତମେ ଦେଖିପାରୁଛ କାଣା ଅଛେ। ପଡ଼ଲେ କି ନି ପୁରା ସ୍ୱାହା। ଆର୍ ବାବୁ ଏନ୍ତା ପ୍ରପୋଜ କରବ, ଶିଖେଇ ଦଉଛେ ଡେମୋ। ବାକି ଏନ୍ତା ଭୁଲ ତମେ ନାଇଁ କରବ, କାଁ କାଜେ ବେଲେ ଏଟା ସୁସାଇଡ୍ ପଏଣ୍ଟ ବି କୁହାଯାଏସି ଏନ୍ତା ସାଇଡ୍ ପଏଣ୍ଟ କେ। ଦେଖ, କେନ୍ତା ନଜାରା ମୁଇଁ ତମକେ ଦେଖାମି। କାଁ କାଜେ ବେଲେ ଭିଉଟେ କେନ୍ତା ଲାଗୁଛେ। ଆଉ ତମେ ଯଦି ନୂଆଖାଇ ଟାଇମରେ ଆସବ ବେଲେ ଇନର୍ ଲୁକ୍ ସବୁ ପୁରା ଏନ୍ତା ସଜା ହେଇଥିବା କି ପୁରା ଏନ୍ତା ମଜା ଲାଗ୍ସି, ଏନ୍ତା ମଜା ଲାଗ୍ସି। ଗୁଟେ ଥର ଆଇବ, ଆମେ ବି ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଛାଡ଼ମୁ ନେକ୍ସଟ ଇ ନୂଆଖାଇ ଦିନ ଆସଲେ। ଆଉ ଦେଖବ କେନ୍ତା ନଜାରା ଆର୍ କାଣା ଇନ ହେସି ଯେ। ପୁରା ଭିଉଟା ପୁରା ଇନର୍ ଖତରା ଅଛେ। ଦେଖ ପୁରା, ଆଉ ଇନ ଡ୍ରୋନ୍ ଭିଉ ବି ନେମା, ଆଉ ତମକେ ଦେଖାମା, ବାକି ନୂଆଖାଇ ବେଲେ ନେମା, ଠିକ୍ ଅଛେ? ଆମେ ଯାଉଛୁଁ ନା, ଏଇ ମନ୍ଦିରରେ କିଏ ବି ନାଇଁ ନା, ଆରୁ ଏତ୍କି 1 ବଜେ ରହବାରଟା ଏଇଟା ନାଇଁ, 1 ତ ନାଇଁ ବାଜବା, 11-12 ବାଜୁଛେ। କାଁ କାଜେ ବେଲେ ଏନେ ରହବାରଟା ଭଲ୍ ନାଇଁ ସେ ବୋ, ଚିହ୍ନା ଜାଗାରେ ଜାନିଛ ଆଜିକାଲି କଥା। ତ ସେଥିର୍ ଲାଗି ଆମେ ଯାଉଛୁଁ ନା, କିଏ ତ ନାଇଁ ନ ଉପରରେ। ଚାଲ, ତଲେ ମିଲମା। ହ୍ୟାଲୋ ଗାଇସ୍, ଉତରଲା ବେଲେ ବହୁତ ମଜା ଲାଗୁଛେ, ଚଢ଼ଲା ବେଲେ ନା ତମର ବ୍ୟାଣ୍ଡ ବାଜି ଯିବା, ନାଇଁ ଚଢ଼ ବୋଲବ, ଅଧା ଦୂର ବସି ବସି ଯିବ। କାଁ କାଜେ ବେଲେ ବହୁତ ସିଢ଼ି ଅଛେ। ଦେଖ ଉପର ତକ୍, ଉପରକେ ବି ଦେଖ ଏତ୍କି, ଆଉ ତଲକେ ବି ଦେଖ ଏତ୍କି। ଆଉ ତ ଜାନୁଛ ରାସ୍ତା ଦେଖ କେନ ଅଛେ ଯେ, ବେଲେ କେନ୍ତା ଲାଗ୍ବା। ଯେବେ ବି ଆବ ପାଏନ୍ ବୋତଲ, କାଣା ଯେ ଉପରେ କିଛି ନାଇଁ ମିଲେ, ଦୁକାନ ବଜାର କିଛି ନାଇଁ ନ। ପ୍ଲସ୍ ଟାକି ଅଛେ, ପିଇ ପାରବ, ବାକି ଯେ ସେ ଟାକିରଟା କେବେ ଥବା କି କାଣା ଥବା କି ଖରାପ ହେଇଥିବା, କିଛି ଜଣା ନାଇଁ ପଡ଼େ। ନିଜର ସେଫ୍ଟି ନିଜେ ହିଁ କରବ, ବୁଝଲ?